Welcome to ଆଉ ଗୁଟେ ନୂଆ ଭ୍ଲଗ୍। ତ ଆଜି ଆମେ ପଲେଇ ଆଇଛୁଁ ସମଲେଇ ମନ୍ଦିର ତୁଷରା, ଯେନ୍ଟା କି ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଅଛେ। ଜଗନ୍ନାଥ ମନ୍ଦିରକେ କ୍ରସ୍ କରିକିରି ଆମେ ବାହାରି ଗନୁ ଆଗକେ। ତାପରେ ଆମେ ପଲେଇ ଆଇନୁ ବସ୍ ଷ୍ଟପ୍। ବସ୍ ଷ୍ଟପ୍ ଠୁ ୱେଲକମ୍ କରାହେଇଛେ ମନ୍ଦିରକେ ଯିବାର୍ ଲାଗି। ବାକିରେ ମେନ୍ ଗେଟ୍ଟା ଆଉ ଟିକେ ଆଗରେ ଅଛେ, ଯେନ୍ଟା କି ଦେଖିପାରୁଛ ଏବେ ସାମ୍ନାରେ ଅଛେ। ମା ସମଲେଶ୍ୱରୀଙ୍କର ମନ୍ଦିରକେ ଯିବାର ଆଗରୁ ମେନ୍ ଗେଟ୍ଟା ପଡ଼୍ସି, ଯେନ୍ ଆଡ଼ୁ କି ଯାଏସନ୍ ମନ୍ଦିରକେ। ତାପରେ ଆମେ ପଲେଇ ଆସିଲୁ ଆଗକେ। ତାପରେ ଗାଡ଼ି ଗୁଡ଼ା ଥୋଇ ଦେଇକିରି ଚାଲି ଚାଲି ପଲେଇ ଆସିଲୁ। ଦେଖୁନ୍, ଦେଖୁନ୍, ଆମେ ପଲେଇ ବି ଆସିଲୁ ମନ୍ଦିର ପାଖକେ। ତ ମନ୍ଦିରର ଦୃଶ୍ୟ କିଛି ଏନ୍ତା ଥିଲା। ମନ୍ଦିର ତ ବହୁତ ସୁନ୍ଦର ଥିଲା। ତାର ଆଗରୁ ସିନେମେଟିକଟା ଦେଖିନୁ। ତ ପୂଜା ପୂଜି କରି ସାରସୁଁ, କାଣା କି ଏବେ ଜଷ୍ଟ ନଗର ବୁଲେଇକିରି ଆନିଥିଲେ, ତ ଦେବତା ଦେବତୀ ଛଡ଼େଇଥିଲେ ନ, ତ ସେନ୍ତା କିଛି ଆଉ ନି ଦେଖବାକେ ପାଉଁ। ବହୁତ ସମୟ ଖୁଲ୍ଲା ପରେ ଆମେ ଦେଶୀ ହନୁମାନ କେକ୍ ଗୁଟେ ପାଇଯାଇଛୁ। अरे, कहना क्या चाहते हो? ତାପରେ ପୂଜା ପୂଜି ସରିକରି ଆମେ ବାହାରି ପଡ଼ସୁଁ ଘରକେ। ତ ଆସ୍ଲା ବେଲେ ନଦୀଟା ଯେନ୍ ଦେଖା ଯାଉଥିଲା, ଭିଡ଼ିଓ ନି ବନେଇ କରି ତ ରହି ନି ହେତା। ତ ଇ ବ୍ରିଜଟା ତୁଷରାରୁ ଯେନ୍ ଆସ୍ବ ଧାନଘରା, ତ ଇଟା ଧାନଘରା ବ୍ରିଜ୍। ଦେଖିନିଅ ଠିକ୍ ସେ, କିଛି ଖରାପ ନିନ, ତ ଭାବଲି ସୁଟ୍ କରିନେସୁଁ ଟିକେ। ବାକିରେ ଭିଉଟା ଯେନ୍ତା ଦେଖା ଯାଉଥିଲା, ତ ଆଁଖ୍ ଦେଖିକରି ତ ସହି ନି ପାରେ, ହେଥିର୍ ଲାଗି ଭାବଲି ଭିଡ଼ିଓ ଟିକେ ସୁଟ୍ କରିଦେସି। ତ ୱେଦରଟା ବହୁତ ଖତରନାକ ଥିଲା। ଇଟା ଗୁଟେ ବନ୍ଧ ଏ, ବାକିରେ ସାଗର ବାଗିର୍ ଦେଖାଯାଏସି। ଦେଖିନିଅ ଭଲସେ ବି, ହେନ୍ତା ଏକା ଦେଖାଯାଉଥିବା। ବାକିରେ ଇ ବନ୍ଧଟା ସମୁଦ୍ରନୁ ତ କମ୍ ନି ଦିଶବାର୍, ଯାହା ବି କୁହ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ବାଏ ବାଏ। ଆଉ ଆଗକେ ବି ଦେଖିନିଅ, ଆଉ ଟିକେ ଛାଡ଼ି ଦେଇଥିଲି ତ ଲାଷ୍ଟ ଏଡ଼ିଟ୍ କରିଦେଇଛି।